ଇ ବର୍ଷ ଖଲିଆପାଲିକେ ଏତେ ଲୋକ୍ ଦେଖି ଆଇଥିଲେ ଯେ ନାଇଁ କହନ, ଠିଆ ହେବାର୍ ଲାଗି ତ ଜାଗା ବି ନାଇଁ ଥାଇ। ଆଜି ଆମେ ଯାଉଛୁଁ ଖଲିଆପାଲିକେ ଯାତ୍ରା ଦେଖି, ତ ଇଟା ମୋର୍ ସାଙ୍ଗେ ଅଖୋଜ ବି ଯାଉଛେ। ଆରୁ ଖଲିଆପାଲିରେ କାଣା କାଣା ହଉଛେ, ଚାଲ ତମକୁ ଆଜି ଦେଖାମୁ। ମୀନା ବଜାର, ଲେହେଟି କାଣା କାଣା ହେଇଛେ। ଯେନ୍ତା ପହଞ୍ଚିସୁଁ ଆମେ ଇଟା ବାଇକ୍ ପାର୍କିଂ କରିଦେସୁଁ। ଆରୁ ବାଇକ୍ ପାର୍କିଂ କରି ସାରଲା ପରେ ଆମେ ଇଟା ଇନୁ ଚାଲତେଲ୍ ଯାଉଛୁଁ ଇଟା ଯାତ୍ରା ଆଡ଼କେ। ଆରୁ କେତେ ଲିଚୁବଲ୍ ଦେଖ ଲାଗିଛେ ଇମୁଡ଼ୁ ସେମୁଡ଼ୁ ତକ୍। ଆରୁ ଲୋକ୍ ତ ଇମୁଡ଼ୁ ସେମୁଡ଼ୁକେ ପୁରା ଅଛନ୍। ଏତେ ଭିଡ଼୍ ଯେ ନାଇଁ କହନ। ଯେନ୍ତା ମୀନା ବଜାର ନିକେ ପହଞ୍ଚିସୁଁ, ଅଖୋଜ ଇଟା ମତେ ଲେହେଟିରେ ବଏମା ବୋଲସି। ତାର୍ ପରେ ଅଖୋଜ ଆର୍ ମୁଇଁ ଇଟା ଲେହେଟିରେ ବଏଲୁନ ଇଟା, ତ ଟିକେ ଗଲା ପରେ ଆମକୁ ଭାଁର୍ ଭାଁର୍ କରି କିନ୍ଦ୍ରାବା। ତାର୍ ପରେ ଇଟା କିନ୍ଦ୍ରେଇ ବସଲା ଲେହେଟି। Wow, very dangerous! Stage ନିକେ ଯେନ୍ତା ଦେଖି ଆସୁ, ଇନେ ତ ଆର୍ ଜହଁ ଲୋକ୍ ଥିଲେ, ମୀନା ବଜାର ନୁ ବି ଆର୍ ବହୁତ୍ ଟେ ଲୋକ୍ ଥିଲେ। ତାର୍ ପରେ ପଲେଇ ଆସୁ ଆମେ ମନ୍ଦିର୍ ଆଡ଼କେ ଫଟୋ ଫୁଟା ହେବାର୍ ଲାଗି। ତ ଚାଲ ଫଟୋ ଫୁଟା ହେମା। ଆରୁ ଇହିଦେ ମନ୍ଦିର୍ରେ ଖାଲି ଅଛନ୍, ଦିନ୍ ବେଲେ ଟିକେ ଜହଁ ଭିଡ଼୍ ଲାଗିଥିସନ୍, ଲାଇନ୍ ଲାଗିଥିସନ୍। ଅଖୋଜ ଆର୍ ମୁଇଁ ଇଟା ଫଟୋ ଫୁଟା ଗୁଟେ ହେଇଦେସୁଁ, ତାର୍ ପରେ ପଲେଇ ଆସୁ ଆମେ ଷ୍ଟେଜ୍ ଆଡ଼କେ ଦେଖି।